ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ପୁଷ୍ପାଞ୍ଜଳି ସ୍ୱାଗତ କରୁଛେଁ ଆମର୍ ଚ୍ୟାନେଲ୍ ପୁଷ୍ପାଞ୍ଜଳି ସମ୍ବଲପୁରୀ ଭ୍ଲଗ୍‌କେ। ଆମେ ତ ଭଲ୍ ଅଛୁ, ଆଶା କରୁଛୁ ଭଗବାନଙ୍କର ଦୟାନୁ ଆପଣମାନେ ବି ସଭେ ଭଲ୍ ଥିବେ। ଆରୁ ଇଟା ସକାଲ ବେଲିଆ ଏ, ସବୁ କାମ୍ ସଲାନ, ଗାଧି କାଜି କରି ସବୁ କରି ସାରିଲିନ। ପାଏନ୍ ପୁନି ଆନଲି ବେଲେ କିନି କିରଣ ବାପା ଇଟା ବନେଇଥିଲେ ଅଧା ଚକେଲ୍, ଆର୍ ମୁଇଁ ବନଉଛେଁ ଇଟା ଅଧା ରଘବୀର ଚାଉଲ୍ ଏ। ଚାଉଲ୍ ଥି କାଣା ବାଟିଛେଁ କହି ନଉଛେଁ। ଚାଉଲ୍ ଆରୁ ଧନିଆ ପତର୍ ଦେଇଛେଁ, ପୁଦିନା ପତର୍ ଦେଇଛେଁ, କଞ୍ଚା ମିର୍ଚା ଦେଇଛେଁ, ଆରୁ ବାଟିଛେଁ ଚାଉଲ୍‌କେ। ତାର୍ ମାନେ ଆରୁ ଇଟା କିନି ଚଟନି ବାଟିଛେଁ। ପାତଲଘଣ୍ଟା ଇଟା ଚାରିଟା ସିଝେଇଥିଲି। ଆର୍ ସିଝାଲା ପାତଲଘଣ୍ଟାକେ ଗ୍ରାଇଣ୍ଡିଙ୍ଗ କରିଦେଇଛେଁ। ଅଦା, ଲେସୁନ୍, ଧନିଆ ପତର୍, ପୁଦିନା ପତର୍, କଞ୍ଚା ମିର୍ଚା, ଏନ୍ତା କରି ସବୁକେ କିନି ଗ୍ରାଇଣ୍ଡିଙ୍ଗ କରିଦେଲି। ଆର୍ କିନି ପରଝି ଦେଇଛେଁ ସୁର୍ସୋ ଦେଇକରି। ଆରୁ ହେଟା କିନି ହେନ୍ତା କରି ଚଟନି ବନେଇ ଦେଇଛେଁ। ଆର୍ ଚକେଲ୍ ହେଟା କିନି ବନାଲି, ଚାଉଲର୍ ଚକେଲ୍। ବିରି ବୁରା ନାଇଁ ଦେଇ, ବିରି ବି ଏସିଡ୍ ହେଥିର୍ ଲାଗି ନାଇଁ ଦେଇ ବିରି ବୁରା। ଆର୍ ଯେତେ ମୁଇଁ କିନି ଶାଗ୍ ରାନ୍ଧମି, ତାର୍ ମାନେ ଶାଗ୍ ଡାଲ୍ ନୁରି ଦେଖଲୁ ନାଇଁ ପାଏନୁ ବେଲେ କିନି ମୁନଗା ଶାଗ୍ ଦୁଇ ପତରିଟା ତୁଲି କରିଥିଲି, କିରଣ ତୁଲିଥିଲା। ଆରୁ ଇଟା କିନି ମୁଇଁ ଇହାଦେ ବାଛମି। ଟାଇମ୍ ତ ଦେଖୁନ୍, ଖରା ଦେଖିକରି ଟାଇମ୍ କେତେ ଯେ ଜାନି ପାରୁଥିବେ। ପୁରା 1:30 ଉପରେ ହେଲାନ। ଆରୁ ଇହାନି ମୁଇଁ ରାନ୍ଧମି ଶାଗ୍, ତାର୍ ମାନେ ବାଛସି ଇହାଦେ। 2 ପାଖ୍‌କେ ହେଲାନ, 3 କେତେବେଲକେ ଖାଏମୁ ଯେ 3 ବାଜବା କି 4 ବାଜବା କହି ନାଇଁ ପାରେ। ଆଉ ଇ ଶାଗ୍‌କେ ତ ପତ୍ରେ ପତ୍ରେ କରି ବାଛବାକେ ପଡ଼୍ସି। ପତ୍ରେ ପତ୍ରେ କରି ନାଇଁ ବାଛଲୁ ବେଲେ କିନି ଇଟା ଉଡିବୁ ଚାପେ ଲମ୍ ଲମ୍ ପଲେଇ ଆଇବା। ଫେର୍ ଚାପେ ଛୋଟ୍ ଛୋଟ୍ କରବୁ, ଫେର୍ ଚାପେ ଛୋଟ୍ ଛୋଟ୍ କରବୁ। ଇ ମୁନଗା ଶାଗ୍ ହେନ୍ତା ଏ। ବାକି ନାଇଁ ବାଛଲେ ତ ନାଇଁ ହୁଏ ନି। ଖାଏବୁ ବେଲେ ତ କରବାକେ ହିଁ ପଡ଼ବା। ହେଥିର୍ଲାଗି। ଆରୁ ପାଚଲା ପତର୍ ଥିବା, କାଣା ଥିବା ବଲିକରି ନିକେ ଦେଖିକରି ବାଛବାକେ ପଡ଼୍ସି। ଆରୁ ଆହାନି କିନି ଆମର୍ ଗଛେ ନିକେ ମୁନଗା ପତର୍ ଫୁଲ୍ ବି ଗଛେ ଫୁଟିଛେ, ଆରୁ ମୁନଗା ପତର୍ ବି ପାଆଁଲୁଛେ। ତାର୍ ମାନେ ଶାଗ୍ ଯେ ମୁନଗା ଶାଗ୍ କିନି ବର୍ଷା ମାସେ ଖାଏବାକେ ଯେତେ ଭଲ୍ ଲାଗ୍ସି ନିକେ, ଏଭେ ଭଲ୍ ନାଇଁ ଲାଗେ ବୋଲଛେଁ। ଆରୁ ତଥାପି ତୁଲେଇ କରିଛେଁ ଯେ ଭଲ୍ ଲାଗ୍ବା ବେଲେ ଖାଏମି ବଲି। କାଣା କି BP, blood pressure ବାଲେ କିନି ମୁନଗା ଶାଗ୍ ଖାଏଲେ, ସଜନା ଶାଗ୍ ତାର୍ ମାନେ ଖାଏଲେ ଭଲ୍ ହେସି ବଲସନ୍। ହେଥିର୍ଲାଗି ମୁଇଁ କିନି ଇଟା ମୁନଗା ଶାଗ୍ ବି ଖାଏମି, ନାହେଲେ ମତେ ଟାଣ୍ ଶାଗ୍ କେ ଏଭେ ମନ୍ ନାଇଁ ଲାଗ୍ବାନ। ନରମ୍ ନରମ୍ ଶାଗ୍ କେ ଖାଏବାକେ ମନ୍ ଲାଗ୍ସି। ଏଟା ବଡ଼୍ ବଡ଼୍ କରି ବାଛି ଦେଇଥିଲି, ଫେର୍ ଛୋଟ୍ ଛୋଟ୍ କରି ଟିକେ ପତ୍ରେ ପତ୍ରେ କରି ବାଛବାକେ ପଡୁଛେ ଇଟା। ଭିଡ଼ିଓ ଭଲ୍ ଲାଗ୍ବା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ଯେନ୍ମାନେ ବି ଚ୍ୟାନେଲ୍ ଥି ନୂଆ ଅଛନ୍, ସବସ୍କ୍ରାଇବ୍ ନାଇଁ କରି ସବସ୍କ୍ରାଇବ୍ କରବେ। ଆର୍ ଘଣ୍ଟି ବଟନ୍ କେ ଦବେଇ ଦେବେ। ମୁଇଁ ଯେନ୍ ଭିଡ଼ିଓ ଅପଲୋଡ଼ କଲେ ନୋଟିଫିକେସନ୍‌ଟା ଆପଣମାନଙ୍କର୍ ନିକେ ଯିବେ। ଆର୍ ରାଗ ବାଗି ତ ନାଇନ, ହେନ୍ତା ଢିଲା ଫିଲା ହେନ୍ତା ଏ। ଆର୍ ମୁଇଁ ରାନ୍ଧମି ଇହାଦେ ଶାଗ୍ ଦେଖୁନ୍। ଆର୍ ମୁଇଁ କିନି ଚଟୁଡୁଆ ଫିର୍ ମତେ ବଲସନ୍, ତମେ ଚଟୁଡୁଆ ନାଇଁ ରଖି ଏନ୍ତା ସେନ୍ତା ବଲସନ୍। ମୁଇଁ ଯେନ୍ଟା ପାରଲେ ହେତି ଘାଣ୍ଟି ଦେସି, ସାଁଟି ଦେସି, ହୋରୋ ବୋଟୋ ସମିଆ ଏ। ଆର୍ ହାନି କିନି ମତେ ଭୋକ୍ କରି କଲାନ, ସତେ କହୁଛେଁ। କେତେବେଲେ ଶାଗ୍ ହେବା ଆର୍ ମୁଇଁ ପଖାଲ୍ ଖାଏମି ବଲିକରି ମୁଇଁ କିନି ଇଟା ହଉଛେ ଭୋକ୍‌ଟେ, ମତେ ବନେ ଜୋର୍ ଭୋକ୍ କରୁଛେ। ଆର୍ ଭୋକ୍ କଲେ କିନି ଏଭେ ମୁଇଁ ରହି ନାଇଁ ପାରେ, ତାର୍ ମାନେ ମତେ ବନେ ଭୋକ୍ କରସି ଏଭେ, ସାଙ୍ଗେ ସାଙ୍ଗେ ଖାଏଲେ ଭଲ୍ ଲାଗ୍ସି, ନାଇଁ ହେଲେ ଭଲ୍ ନାଇଁ ଲାଗେ। ଗୁହ୍‌ଡ଼ା ଥର୍ ଥର୍ କରିକିନି ମୁଡ଼୍ କାନ୍ କେନ୍ଦ୍ରେଇ କରି ଇଟା ଲାଗ୍ସି, ହେଥିର୍ଲାଗି ଭୋକେ ରହି ନାଇଁ ପାରବାର୍ ନ। ଆରୁ ଇଟା ଉଏଲ୍ କାଟିଥିନି ଗୁଟେ, ଆରୁ ଇଟା ଭାଜି ଦଉଛେଁ, ଶୁଖା ମିର୍ଚା ଦେଇଛେଁ, ଆର୍ ତେଲ୍ ବି ତାର୍ ବତ୍ରେ ବତ୍ରେ ଦେଇଥିଲି ମୁଇଁ, ଗୁର୍ଦୁ ତେଲ୍ ନାଇଁ ଦେଇ, ବେଲେ ନାଇଁ ହେଲେ ତ ଉଏଲ୍‌ର ତେଲ୍ ପହଁରୁଥିତା ନି, ନାଇଁ ଦେଇ ହେନ୍ତା ଟିକେ ବାରି ତେଲ୍ ଦେଇଛେଁ ବେଲେ ହେନ୍ତା ହେଇଛେ। ଆରୁ ମୁଇଁ ଯେନ୍ତା ଶାଗ୍ ଟିକେ କଅଁଲିଆ କଅଁଲିଆ ବାଗିର୍ ଲାଗ୍ବା, ହେନ୍ତା ହିସାବେ ରାନ୍ଧ୍ମି। ଆର୍ ବି ଶାଗ୍‌କେ ଦେଇକରି ଭାଜି ନାଇଁ ଦେ ବୋଲିକରି ଭାବୁଛେଁ। ଆରୁ ଆମର୍ ଇଆଡ଼େ ଥଣ୍ଡା ଟିକେ ଫିର୍ ଘେ ଲାଗ୍ଲାନ କାଏଲ୍ ଠାନୁ ବଲେ ତ। ଆରୁ ଥଣ୍ଡା ଛାଡ଼ିଥିଲା, ଫିର୍ ଘେ ଲାଗୁଛେ। କେନ୍ କେନ୍ ଆଡ଼େ ଟେମ୍ପରେଚର୍ ଟିକେ ବେଶୀ ରହୁଛେ, କେନ୍ କେନ୍ ଆଡ଼େ ଟିକେ କମ୍ ରହୁଛେ। ଆମର୍ ଇଆଡ଼େ ଯେନ୍ତା କଲେ ବି ଟିକେ ଟେମ୍ପରେଚର୍ କମ୍ ରହେସି, କେନାଲ୍ ପାନିର୍ ଲାଗି ବଲେ ତ, ନାଇଁ ହେଲେ ନାଇଁ। ଆରୁ ସବୁଆଡ଼େ ଆମର୍ ଇଆଡ଼େ ପାଣି, ପାଣି, ପାଣି ନାଇଁ, ହେଥିର୍ଲାଗି। ଆରୁ ନାଇଁ ହେଲେ ଅଧା ଆଡ଼େ ଟେମ୍ପରେଚର୍ ଜହ ତାର୍ ମାନେ ହେଲାନ ବଲଛନ୍। ବାକି ଟିକେ ଗରମଟା ଲାଗୁଥିଲା, ଖରା ବି କରୁଥିଲା, ବନେ ଟାଏଁ ଟାଏଁ ଖରା କରୁଥିଲା। ଆରୁ ଖରାଟା କରୁଛେ ହେଲେ ବି କିନି ଥଣ୍ଡା ଲାଗୁଛେ। ଆରୁ ଚଡ଼୍ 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 କରୁଛେ ଫିର୍ ଦେହି ଗୁହ୍‌ଡ଼ା, ନାଇଁ ହେଲେ ନାଇଁ କରୁଥାଇ ହେନ୍ତା। ଆର୍ ଦୁସ୍ରା ବର୍ଷର୍ ଅପେକ୍ଷା ଇ ବର୍ଷ କିନି ଶିବରାତ୍ରିକେ ଏନ୍ତା ଗରମ୍ ଏନ୍ତା ଲାଗ୍ସି, ବାକି ଇ ବର୍ଷ ତ ଏଭନୁ ଏନ୍ତା ଲାଗ୍ଲାନ ବେଲେ ଖରା ତ ଆଗ୍‌କି ଜହ ହେବା ବାଗିର୍ ଲାଗୁଛେ। ଆର୍ ଶାଗ୍‌କେ ରାନ୍ଧି ଜାନୁଛେଁ କେନେ ଯେ ଟିକେ ପ୍ଲିଜ୍ ଟିକେ କମେଣ୍ଟ କରି କରି କହେବେ। ଆର୍ ମତେ କିନି ଯେନ୍ ପେଟ୍‌ଟା ଜଲଉଥିଲା ଯେ ମଡ଼ିଆ ପାଏନ୍ ପିଇବା ଲାଗି, ହେଟା ମଡ଼ିଆ ପାଏନ୍ କିନି ପିଇଲି। ଆରୁ ମଡ଼ିଆକେ ଏନ୍ତା ପିଠା ପୁଠି କରି କରି ବି ଖାଇ ନଉଛେଁ। ଆରୁ ରାତି ବେଲେ ବୁତରେଇ କରି ନିକେ ସକାଲ୍ ବେଲିଆ ପିଇଲେ ଭଲ୍ ଲାଗୁଛେ। ଆର୍ ପେଟ୍ କେ ଥଣ୍ଡା ଯେନ୍ଟା ହାଉ କରି ହୁ କରି ନାଇଁ ଜଲି ଯାଉଥିଲା, ସେଟା ନାଇଁ ହେବାନ, ସେଟା ଭଲ୍ ଲାଗୁଛେ ଇହାଦେ। ଆରୁ ମତେ ମେଡିସିନ୍ ବତେଇ ଦେବା ଲାଗି thank you sister. ଆରୁ ସବୁ ତାର୍ ମାନେ ମୋର୍ ଇଟା ଯେନ୍ଟା ମୁଇଁ କହେସି ନିକା, ମତେ ବତେଇ ଦେବା ଲାଗି ମତେ ବହୁତ ବଢ଼ିଆଁ ଲାଗ୍ସି। ଆରୁ ବହୁତ ବହୁତ ଧନ୍ୟବାଦ। ଏଇଟା ମୁଡ଼ିଆକେ କିନି ଚୁରିଛେଁ ମୁଇଁ, ଚୁରିଛେଁ ବୋଲେ ଗ୍ରାଇଣ୍ଡର୍ ଥି ପାଉଡର୍ କରିଛେଁ। ଆରୁ ସେଟାକେ ଇଟା କରିଛେଁ। ଏଇଟା କିନି ପଖାଲ୍ ବୋଲେ କିନି ସକାଲୁ ରାନ୍ଧଲା ଭାତ୍ ନାଇଁ ବେଲେ ଆନିକିରି ବାକି ଗରମ୍, ଆରେ 2-3 ବଜେକେ ଗରମ୍ ଥିବା ସକାଲୁ ରାନ୍ଧଲାଟା, ତଥାପି କିନି ମୁଇଁ ଏଇଟା ପଖାଲ୍ କରମି ଆର୍ ଖାଏମି ବେଲେ ପାଏନ୍କେ ତତେଇଥିଲି ହେଟା, ଆରୁ ଗରମ୍ ପାନି କିନି ଦେମି ଇହାଦେ ଭାତ୍କେ। ବେଲେ ଜହ ଗରମ୍ ଆର୍ ଖାଇ ହେବା କେଁ, କମ୍ ଗରମ୍ ଏ। ଆର୍ ମୁଇଁ କିନି ଆଗରୁ ଥାଲି ଥାଲି ଖୁରି ଖୁରି ଭାତ୍ ଖାଇ ନଉଥିଲି, ତାର୍ ମାନେ ଏବେ ଦୁର୍ବଲ୍ ହେଇଗଲିନ କେଁ ଭଲସେ ନାଇଁ ଖାଇ ପାରବାର୍। ଆରୁ ଯୁଡ଼େ ବାଗିର୍ ଖାଇଲେ କିନି ପେଟ୍ ପୁରି ଯାଉଛି, ଖାଇବାକେ ମନ୍ ନାଇଁ ଲାଗ୍ବାର୍। ଏତ୍କି ପଖାଲ୍ ଇଟା କିନି 2 ଗିନା ବାଗିର୍ ପଖାଲ୍ ହେଲା। ବେଲେ ଇଟାକେ କିନି ଗରମ୍ ପାଏନ୍ ଟିକେ, ଜହ ତ ଗରମ୍ ନାଇଁ, ଉଖୁମ୍ ଉଖୁମ୍ ହେନ୍ତା ପାନି ଦେଇଛେଁ। ଆର୍ ଇଟା ହାନିକେ ପଖାଲ୍କେ ଖାଏମି, ଶାଗ୍ ବଢ଼ାମି। ଆର୍ ତରକାରୀଟା ସକାଲେ କରାହେଇଥିଲା ମିଲମିକର୍ ଆର୍ ଆଲୁ ତରକାରୀ। ବେଲେ କିନି ମିଲମିକର୍ ତରକାରୀ ମୁଇଁ ନାଇଁ ଖାଏ, ଆଲୁ ତରକାରୀ ବୋଲିକରି ନାଇଁ ଇଟା କରି। ଆରୁ ମତେ କହେସନ୍ ତମେ ସବୁଦିନେ ମିଲମିକର୍ ଜହ ଖାଏସ ବୋଲିକରି। ଏକ୍ଚୁଆଲି ଆମେ ଖାଏସୁଁ ମିଲମିକର୍, ଚନା ଆଲୁ ହେନ୍ତା ଆମେ ଜହ ଖାଏସୁଁ। ଏଇଟା କିନି ମୁଇଁ ଯାଉଥିଲି ବାଏର୍କେ ତାର୍ ମାନେ, ଆର୍ ଫଲସା ଗଛେ ଦେଖିଲି ଯେ କିନି ଫୁଲ୍ କେତେ ଫୁଟ୍ଲାନ। ଫଲସା ଫୁଲ୍ ମା'ଙ୍କର ଇଟା ପୂଜା କରସନ୍, ମା ମଙ୍ଗଳାଙ୍କର। ବେଲେ କିନି ଇଟା ଏଭେ ତ ନାଇଁ କରେ, ଇଟା ତ ଫଗୁନ୍ ଢୁକି ନାଇଁ, ଚଏତେ ଯାଇକରି କରବେ। ବାକି ଚୈତ୍ ମାସେ ଫୁଲ୍ଟା ନାଇଁ ରହେ, ଝଡ଼ି ଯାଇଥିସି ନ, କେନ୍ କେନ୍ ଗଛେ ବାଇଚାନ୍ସ ପଛେ ଫୁଟ୍ଲାଟା ଥିସି। ଏଇଟା ମୋର୍ ଆସୁନ୍ ଆସୁନ୍ ଏତ୍କି ବେଲ୍ ହେଇଛେ, ଦେଖୁନ୍, ବେଲ୍ ବୁଡ଼ା ହେଇଯାଇଛେ। ଆରୁ ମୁଇଁ ଇଟା ଆସିଛେଁ। ଆର୍ ଇଟା ଥିଲା ଆଗର୍ ଦିନର୍ ଭିଡିଓ। ଆରୁ ମୁଇଁ ଇଟା ଖାଇ ଖୁଆ ସାଏଲି ତାର୍ ମାନେ। ଆରୁ ଇଟା ମଡ଼ିଆକେ କିନି ଗ୍ରାଇଣ୍ଡର୍ ଥି ଇଟା ପାଉଡର୍ କରିଥିଲି। କିରଣ ବାବାକେ କହେଲି ଗ୍ରାଇଣ୍ଡର୍ ଥି ପାଉଡର୍ କରମି କାଏଁ ଗୋ ବୋଲି, ଆମେ ଧୁଇଛେଁ ବାକି ନାଇଁ ପିସି ନାଇଁ ବାହାରିଥିଲି। ବେଲେ ହେବା ବେଲେ କର୍ ବୋଲିକରି କହେଲେ, ବେଲେ ମୁଇଁ କରସିଁ ବୋଇଲି। ଇଟା ଗ୍ରାଇଣ୍ଡର୍ ଥି କିନି ତାର୍ ମାନେ କରିଛେଁ ଇଟା ପାଉଡର୍। ଆରୁ କେଲେଇ ଦଉଛେଁ, ନାହେଲେ ମିଲ୍ ନୁ ଯେନ୍ ପିସେଇ ଆନସୁଁ ନିକେ କିଛି କେଲାକୁଲି ନାଇଁ, ପୁରା ଫାଇନ୍ ପାଉଡର୍ ହେଇଯାଇଥିସି। ବାକି ଇଟା ଟିକେ ଦରଦରା ହେଲା ବାଗି ହଉଛେ ନାଇଁ, ଗ୍ରାଇଣ୍ଡର୍ଟା ନାଇଁ ହେବା। ବେଲେ ଇଟାକେ ମୁଇଁ କେଲଉଛେଁ, ସେ ଚୁନା କେଲାଥି କେଲେଇ ଦଉଛେଁ, କୁଲାଥି କରି କରି। ଏଟା ସମିଆ କିନି 2:30-3 ବାଜିଲାନ। ଆର୍ ମୁଇଁ ଇଟା କିନି ନଉଛେଁ ଖୁରିଥି ଟିକେ ବାଗି। ଆର୍ ମଡ଼ିଆ ଇଟା କାଏଁ ଦୁସରା କାଏଁ ଜିନିଷ୍ ଯେନ୍ ଖାଏବାକେ ମନ୍ କରବେ, ନାଇଁ କରନ୍ ମନ୍। ବାକି ମୁଇଁ ଏକ୍ଲା ଖାଏମି ବୋଲିକରି ନିକେ ଇଟା ମଡ଼ିଆକେ କାଁ କରୁଛେଁ, ଚିଟକି ଦେମି ଇଟା, ମାନେ ଗୁଲି ଗୁଲା କରି ରଖିଦେଇଥିମି। ଆର୍ ରାତିର୍ ବେଲିଆ ନିକେ ଇଟା ବନାମି, ଜାଣା ବନାମି, ରୁଟି ବନେ, ପିଠା ବନେ, ଜାଣା ବନେ ବନେ। ବାକି ଇଟା ବନେଇକରି ଖାଏବାର୍ ଲାଗି କିନି ଇଟା ଚିଟକି ଚୁଟକା କରି ରଖିଦଉଛେଁ। ଆରୁ 6-7 ଘଣ୍ଟା ନେ ବୁତିଲେ ନେ ୱାନ୍ ହୁଏ ବୋଲିକରି କହେସନ୍, ହେଥିର୍ଲାଗି କିନି ମୁଇଁ ହେଟା ବୁତରେଇ ଦେଲି। ଆରୁ ଇଟା କିନି ଦଉଛେଁ, ପାଏନ୍ ଦଉଛେଁ। ନଲତା ଶାଗ୍ ବନା ହେଇଛେ। ନଲତା ଶାଗ୍ ବେଲେ କିନି କାଣା ଝିଟି କରି ପାଏନ୍ ଦେଲେ ୱାନ୍ ହେବା, ଆର୍ ଧରାଲା ପାଏନ୍ ଦେଲେ କିନି ୱାନ୍ ନାଇଁ ହୁଏ। ଆର୍ ଇଆଡ଼େ ଖଡ଼ା ଶାଗ୍ ବୁନା ହେଇଥିଲା ଯେ ଜନା ନାଇଁ ଯିବାର୍, ବାକି ଆଁକରିଛେ, ଖଡ଼ା ଶାଗ୍ ଆଁକରିଛେ, ଆର୍ ଭାଜି ଶାଗ୍ ବୁନିଥିଲୁ, ନାଇଁ ଆଁକିଲା। ଆର୍ ଇଟା ପାଲକ୍ ଶାଗ୍ ଆରୁ ଲେହେଁଟିଆ ଶାଗ୍ ଆଁକରିଛେ। ଭେଣ୍ଡି, ଗୁଆଁର୍ ସେମି ଆରୁ କାଣା କା ବାଇଗନ୍, ମାଖନ୍, ମିର୍ଚା। ଏଟା ଜଗା ହେଇଛେ ସବୁ। ବେଲେ ଦୁଇ ଦୁଇ ମନ୍ଦା, ଦୁଇ ଦୁଇ ମନ୍ଦା ସବୁ କିଛି। ଆର୍ ମୁଇଁ କିନି ଇଟା ରାତିର୍ ବେଲିଆ ବାଟ୍ମି ମସଲା, ବେସର୍ ବାଟ୍ମି, ତୁନ୍ ଟିକେ ରାନ୍ଧ୍ମି ବୋଲିକରି। ଆରୁ ଦାଏଲ୍ ରନ୍ଧା ହେଇଛେ ଅଲରେଡ଼ି। ବାକି ଦାଏଲ୍ ଥି ସଭେ ଟିକେ ନାଇଁ ବୁଝନ୍, ମୁଇଁ ତ ନାଇଁ ବୁଝେଁ, ଦୁସରା ଲୋକ୍ କାଣା କରି କହିଯିମି। ବେଲେ କିନି ଇଟା ମୁଇଁ ଗଲା ବେଲେ କିନି ପ୍ରିୟା କିନି ଦାଏଲ୍ ଦୁଲି ରାନ୍ଧି ନେଇଥିସି। ଆରୁ ଚାଉଲ୍ ଲଗେଇଥିଲେ ମୁଇଁ ଭାତ ଆସିକରି ଢାଲସି। ଆରୁ ନାଇଁ ଜାନେ ନି ପ୍ରିୟା, ତାର୍ ମାନେ, ଇଟା ନାଇଁ ଜାନେ, ମତେ ଡରସି ଭାତ ଗୋଲେଇ କରାବାକେ, ମୁଇଁ ନିଜେ ଡରସି। ବେଲେ ହେଥିଲାଗି। ଆରୁ ମତେ ଜଣେ ସବୁଦିନ ତାର୍ ମାନେ ମୁଇଁ କହେସି ବି, ତାକର୍ କମେଣ୍ଟର ରିପ୍ଲାଏ ବି ଦେସି। ଆର୍ ମତେ ସବୁଦିନ କହେସନ୍, ତମେ ଭିଡିଓ ନାଇଁ କରବ ଗୋ, ତମେ କଥା କହି ନାଇଁ ଜାନ ଗୋ, ତମେ ଏନ୍ତା ନାଇଁ କରି ଜାନ ଗୋ, ଆଗ ତମର୍ ଭିଡିଓ ଭଲ୍ ନାଇଁ ଲାଗେ ବୋଲିକରି କହେସନ୍। ଆର୍ ଆଜିକା ମତେ ଇ ନେକ୍ସଟ ଭିଡିଓରେ କମେଣ୍ଟ କରି କରି କହିଛନ୍ ଯେ ତମର୍ କଥା କହି ନାଇଁ ଜାନବାର୍, କଥା କହେବ ଶିଖବ। ମୁଇଁ ଯଦି କଥା କହି ନାଇଁ ଜାନବାର୍, ମୁଇଁ ଜନମ୍ ହେଲାକେ ତ 3 ମାସ୍ କି 4 ମାସ୍ ହେଇଥିବାର୍ ମୁଇଁ ମା ମୁଇଁ ବୋଲିଥିମି ନାଇଁ, ମତେ ଶିଖେଇଥିବେ। ଆର୍ 6 ମାସ୍ ବେଲେ ତକ୍ ବାପା ବୁପି ବୋଲଥିମି କି ଏନ୍ତା କହିଥିମି ନି, ଯେନ୍ଟା ହୁଁକରାସୁଁ ଆମେ। ତାହାନି ଛୁଆମାନଙ୍କୁ ଶିଖଉଛେଁ ନି କଥା। ଆରୁ ମୁଇଁ ଛୁଆମାନଙ୍କୁ କେନ୍ତା କରି କଥା ଶିଖଉଛେଁ, ଆର୍ ଛୁଆମାନଙ୍କୁ କେନ୍ତା କରି ଇଟା କରୁଛେଁ, ମୁଇଁ କଥା ନାଇଁ କହି ଜାନବାର୍ ତାଲେ। ତାର୍ ମାନେ କେନ୍ତା ଭାଷାଟା କହେତି? ମୁଇଁ ତ, ଆମେ ହଉଛୁଁ ସମ୍ବଲପୁରିଆ ଲୋକ୍। ଆରୁ ସମ୍ବଲପୁରିଆ ଲୋକର୍ ବି ଗୁଟେ ଆଞ୍ଚଲିକ ଭାଷା ବି ଥିସି, ଯେ ସେନ୍ତା ଭାଷା କହେସନ୍। ଆର୍ ଗୁଟେ କଥା, ଆର୍ ଘର୍ ପଡ଼ାଟାକେ ବି ଅଲଗା ଅଲଗା ଭାଷା କହେସନ୍। ଯେ ଆମର୍, ଆମେ କହୁଛେଁ, ଆମେ ହଉଛୁଁ, ଆମର୍ ଆଗର୍ ଲୋକମାନେ, ତାର୍ ମାନେ ଆମର୍ ଅଜା, ମା, ବୁଆ। ଆରୁ ମୁଇଁ ଏକ୍ଚୁଆଲି ଜହ ମୋର୍ ଲାଇଫ୍ଟା କଟିଛେ ବଲାଙ୍ଗୀର ଡିଷ୍ଟ୍ରିକ୍ଟ ଥି। ବେଲେ କିନି ମୋର୍ ଭାଷାଟା ବଲାଙ୍ଗୀରିଆ ଭାଷା ଟିକେ ହେସି। ଆରୁ ଖାଣ୍ଟି ସମ୍ବଲପୁରୀ ଭାଷା ନାଇଁ ହୁଏ, ହେନ୍ତା କହେସି। ଆରୁ ଆର୍ ଫିର୍ କେନ୍ତା ଭାଷା କହେମି ବେଲେ, ଟିକେ କହେବେ, ଆରୁ କଟକିଆ କଥା କହେମି ବେଲେ, ଜହ ତ କହି ନାଇଁ ପାରଲେ ବି, ଯେହେତୁ ଆମେ ପାଠ୍ ଶାଠ୍ ପଢ଼ିଛୁଁ, କଟକିଆ କଥା ବି ଟିକେ କହିପାରମୁ। ଆରୁ କି ଇଂଲିଶ୍ କହେମି, କି ହିନ୍ଦୀ କହେମି, କି ସାଂସ୍କ୍ରିଟ୍ କହେମି ବେଲେ ଟିକେ ହେନ୍ତା ବି କହେବି ବେଲେ କହେମି। ଆରୁ ସବୁବେଲେ ମତେ ଏନ୍ତା କହେବାର୍ ଲାଗି ମତେ ଟିକେ ଭଲ୍ ନାଇଁ ଲାଗେ ଯେ ତମେ ନାଇଁ କହେବ, କିଏ ଯେ ମୋର୍ ଭିଡ଼ିଓ ନାଇଁ ଦେଖ, ନାଁଟା ନାଇଁ ନିଏ ମୁଇଁ, କାଁ କରିକି ଇଟା ହଉଛେ ସୋସିଆଲ୍ ମିଡ଼ିଆ, ନାଁ ନେଇକରି କହେଲେ ଟିକେ ଭଲ୍ ନାଇଁ ଲାଗେ, ହେଥିର୍ ଲାଗି ନାଇଁ କହେବାର୍। ଆରୁ ତୁମର୍ ଯିଏ କହୁଛ ଯେ କମେଣ୍ଟ କରି କରି, ଇ ତୁମର୍ ଜାତିଟା ଅଙ୍କୁରିଆ ଜାତି ଏ। ହେଲା, ନେକ୍ସଟ ମୋର୍ ଆଗର୍ ଭିଡ଼ିଓରେ ପଢ଼ି ଦେଖିବେ, କମେଣ୍ଟଟା ଅଛେ ଯେ ତମେ କଥା କହି ନାଇଁ ଜାନବାର୍ ବୋଲିକରି। ବେଲେ ମୁଇଁ ତାହାକର୍ କିନି ଇଟା ଦେଖିକରି କହୁଛେ, ତୁମର୍ ଜାଏତ୍ଟା ନିକେ ଅଙ୍କୁରିଆ ଜାଏତ୍ ଏ। ତାର୍ ମାନେ ଲୋକକୁ ସହି ନାଇଁ ପାର। ମତେ ମୋର୍ ଭିଡ଼ିଓ କିହେ ନାଇଁ ଦେଖିଲେ ବି କିନି, ମତେ ମନ୍ ଲାଗଲା ମୁଇଁ କଲି, ମତେ ଭଲ୍ ଲାଗ୍ସି ମୁଇଁ ଭିଡ଼ିଓ କରସି। ମତେ ଯେତେବେଲେ କିନି ମତେ ଟାଇମ୍ ମିଲବା ଭିଡ଼ିଓ କରବାକେ, ମୁଇଁ ଯେତେ ଦିନ ପାରୁଥିମି ବୋଲେ ତ ମୁଇଁ କରମି ଭିଡ଼ିଓ। ଆର୍ ସବୁବେଲେ କିନି ଦେଖ, ଥରେ ନାଇଁ, ଅନେକ୍ ଥର୍ ହେଲାନ, ତମେ ଭିଡ଼ିଓ ନାଇଁ କରବ, ତମେ ଏନ୍ତା ନାଇଁ କରବ, ତମେ ସେଟା ନାଇଁ କର, ତମେ ସେଟା। ମତେ କଥା ଶିଖ ହେଲେ, ତମମାନକେ ହେଲେ ଟ୍ରେନିଂ ନେମି। ଆଜକାଲ୍ ମୋର୍ ମୋବାଇଲ୍ ନମ୍ବର୍ ଦେମି ହେଲେ, ମତେ ଭିଡ଼ିଓ ତାର୍ ମାନେ ଭଏସ୍ ମେସେଜ୍ କରି କରି ଶିଖାବ କି ହ୍ୱାଟ୍ସଆପ୍ ଥି ଶିଖାବ କି କାଏଁଥି ଶିଖାବ ଯେ ମତେ ହେଲେ ବତାବ, ଶିଖ୍ମି ହେଲେ ତୁମନୁ କଥାବାର୍ତ୍ତା। ଏଟା କାଏଁତୁ ରାନ୍ଧୁଛେଁ ଦେଖୁନ୍, ବରିକେ ଭାଜ୍ଲି ଆରୁ କିନି ଏଟା ପାତଲ୍ଘଟା, ବରି ପାତଲ୍ଘଟା କର୍ମି ତାର୍ ମାନେ। ଆରୁ ଏନ୍ତା କରି ବରି ପାତଲ୍ଘଟା ରାନ୍ଧ୍ସି ତାର୍ ମାନେ ଯେ ଭଲ୍ ଲାଗ୍ବା ବୋଲିକରି। ଆର୍ କାଣା ହେଇଥିଲା କହେମି, ବରି ପାତଲ୍ଘଟା ରାନ୍ଧି ନେଲୁ, ଆର୍ ରଖି ନେଇଥିଲୁ। ପ୍ରିୟା କିନି ବରି ପାତଲ୍ଘଟା ସବୁ ଆନି ଆଇଛେ, ଇବା ସବୁ ଆର୍ ତାପରେ କିନି ଭାତ୍ ଆନିକରି ଖାଇଥିଲା ବେଲେ, "ଇବା ସବୁ ଆନୁଛୁ ଲୋ" ବୋଲିକରି କହେଲାକେ, ମୋର୍ ବାପା କେନ ଖାଏସନ୍ ଯେ ବରି ତୁନ୍ ବେଲେ କିନି, ଦାଏଲ୍ ଥି ଖାଏବେ ନ, ଆର୍ ତୁଇ ଖାଏବୁ, ଆରୁ ହେଥିର୍ ଲାଗି ଆନି ଆଇଛେ ବଏଲା। ଏ ମା, ପ୍ରିୟା କିନି, ଆମର୍ ଘରେ କିହେ ବରି ନାଇଁ ଖାଏନ୍, ପ୍ରିୟା ଟିକେ ବରିକେ ଖାଏସି, ଆର୍ ମୋର୍ ମା ଖାଏସି, ହେମାନେ ବରି ଖିଆ ଲୋକ୍, ଆର୍ ଆମେ କିହେ ବରି ଖିଆ ଲୋକ୍ ନାଇଁସେ। ଆରୁ ଆମର୍ ବୁଲୁ ଗୁଟେ ବରି ଖିଆ ଥିଲା ରେ ବୁଆ। ତାର୍ ମାନେ ବରି ଭାଜି ଦେଇଥିଲେ ତାବାକେ ବି, ତତଲା ତାବାଠୁ ବି ବରି ରାପି ଆନବାର୍ ଲୋକ୍ ବୁଲୁ ଏ। ଏଟା ହଲ୍ଦି ଗୁଣା ଟିକେ ଦେଇଦେଲି ଦେଖୁନ୍। ଆର୍ ମୁଇଁ କିନି ଇଟା ଆର୍ ବାହାରିଆ ମସଲା ନାଇଁ ଲଗେନ। ଆର୍ ଭାବଲି ଆରୁ ଇଟା କଲି ଯେ କେତେ ଦୂର୍ ଠିକ୍ ହଉଛେ ଆର୍ କେତେ ଦୂର୍ ଭଲ୍ ହଉଛେ ଯେ, ଆର୍ ବାହାରିଆ ମସଲା ବିଲକୁଲ୍ ନାଇଁ ଲଗେ, ଏନ୍ତା ଲଗାମି ବୋଲିକରି ଭାବୁଛେଁ। ବାଟିକରି ତାର୍ ମାନେ ଯେନ୍ଟା ଜିରା, ମିର୍ଚା, ସୁର୍ଷୋ, ଲେସୁନ୍, ଏଟା ଯେନ୍ଟା ଲଗଉଛୁଁ, ଏତ୍କି ଲଗାବାର୍ଟେ ଲଗାମୁ। ବାହାରିଆ ମସଲା ଯେନ୍ ଆମେ ଘିନୁଛୁଁ ନିକେ, ସର୍ଦାର ମସଲା ତ ମୁଇଁ ଜହ ବ୍ୟବହାର୍ କରସି, ଆପଣମାନେ ବି ଜାନୁଛନ୍, ଆର୍ ଜହ ଜହ ଗୁଣ୍ଡ ଢାଲସି। ଯେ କିନି ଇଟା ହଉଛେ ଗରମ ମସଲା, ସବୁ ଗରମ ମସଲା ଦେହକେ ଜହ ଖରାପ୍ କରୁଛେ। ଆର୍ ମୋର୍ ଇ ଏସିଡ୍ ଆରୁ ଇ BP, ଦେଖୁନ୍, ମୋର୍ BP ସବୁବେଲେ ଲୋ ରହୁଥିଲା, ଆର୍ କେନ୍ତା କରି BP ବଢ଼ି ବସ୍ଲା ବେଲେ କିନି ହେଥିର୍ ଲାଗି ମୁଇଁ ବୋଲଛେଁ, ଆର୍ କିଛି ନାଇଁ ଖାଏବାର୍ଟା ଭଲ୍ ଏ। ମସଲା ଜାତୀୟ ତାର୍ ମାନେ ଆରୁ ନୁନ୍ ଇଟା ସେଟାକେ ଟିକେ ଆଭଏଡ୍ କର୍ମି କେଁ ବୋଲିକରି ଭାବୁଛେଁ। ଆରୁ ଖାଦ୍ୟ ଯେ ଜହ ଜହ ଖାଏବା ଯେ ସେ ଉଷୋ ଖାଏଲେ କେଁ ଲାଭ୍ଟେ କହ? ହେଥିର୍ ଲାଗି। ଆର୍ କିନି ପାଏନ୍ ଦେମି ଇହାଦେ। ପାଏନ୍ ଟିକେ ଦେଲେ ତ ସିଝବା, ନାଇଁ ଦେଲେ କେନ୍ଥି ସିଝବା? ହେଥିର୍ ପାଏନ୍ ଦେଇଦେମି। ଆର୍ ବରି ପାତଲ୍ଘଟା ତୁନ୍ କିଏ କିଏ ଖାଏସନ୍ କିନି ଯେ କହେବେ, ଯେନ୍ଟାକି ଆମେ ତରକାରୀ କଲେ ସବୁ ଜିନିଷ୍ ଥି ମିଶାସୁଁ ବରିକେ। ଆଲୁ, ବାଏଗନ୍, ବରି, ପାତଲ୍ଘଟା ଏନ୍ତା ନାଇଁ ମିଶାସୁଁ କେଁ? ବାକି ଏନ୍ତା ବରି ଆର୍ ପାତଲଘଣ୍ଟାକେ କିଏ କିଏ ଖାଏସନ୍ ଯେ କହେବେ, ବଢ଼ିଆ ଲାଗ୍ସି। ନାଇଁ ଖାଏବାର୍ ବେଲେ କିନି କରବେ। ବରି ଭାଜି କରି ନିକେ ପାତଲଘଣ୍ଟା ଆରୁ ଧନିଆ ପତର୍ ପୁତରା ଏନ୍ତା ସେନ୍ତା ଦେଇକରି କରବେ, ଜହ ଟେଷ୍ଟ ଲାଗ୍ସି ଆର୍ ଜହ ଭଲ୍ ବି ଲାଗ୍ସି। ଆଉ ଇଟା କାଣା ଯେ ଦେଖୁନ୍, ମଡ଼ିଆ, ମଡ଼ିଆ କେନ୍ ତାବାଥି ଇଟା ଦେଇଦେଲି ଗୋଲ୍ କରି କରି, ତେଲ୍ ଟିକେ ଦେଇକରି। ଯେ କିନି ସେ ସେତାକେ କହୁଛେ, ଏ ତୋର୍ ବାର୍ଥଡେ ବେଲେ କେକ୍ ବନା ହେବା ରେ, ସେ ସେତାକେ ବୋଲୁଛେ, ତୋର୍ ବାର୍ଥଡେ ବେଲେ କେକ୍ ବନା ହେବା ରେ ବୋଲି କୁହାକୁହି କରୁଛନ୍। ବାକି ଇଟା ମଡ଼ିଆ, ତାର୍ ମାନେ ରୁଟି ବେଲମି ବୋଲିକରି ଭାବୁଥିନି, ବାକି ଇଟା ଅଛେ ଆମର୍ ଗହମର୍ ଅଟା ନାଇଁସେ ଯେ ରୁଟି ବେଲି ହେବା। ଇଟା ତ ସେନ୍ତା ଝଡ଼ି ଯାଉଛେ ନାଇଁ, ବେଲେ ହେଥିର୍ଲାଗି ନାଇଁ ହେଲା। ବେଲେ କିନି ଇଟା ତେଲ୍ ଟିକେ ଦେଇ ଦଉଛେ। ଆଗରୁ ହାତେ ଦବେଇ ଦବେଇ କରି, ଦବେଇ ଦବେଇ କରି ସେ ବାଜରା ରୁଟି ନାଇଁ ବନାସନ୍, ଜୁଆରି ରୁଟି, ବାଜରା ରୁଟି, ବେଲେ ହେନ୍ତା କରିଛେଁ ଇଟା। ଆରୁ କେନ୍ତା କେନ୍ତା କରି କରି ଦେଖମା ହେବା ବେଲେ, ଆର୍ ଫୁଲିଛେ, ବଢ଼ିଆ ହେଇଛେ। ଆର୍ ଖାଏଲେ ତ ଭଲ୍ ଏ, ବେଲେ ଖାଏବାର୍ କଥା। ଆର୍ ମୁଇଁ ଖାଇଛେଁ, କୁଦୋ ଖାଇଛେଁ, କୁଦୋ ଭାତ୍ ଖାଇଛେଁ। ବାକି ବାଜରା, ମଡ଼ିଆ ବି ଖାଇଛେଁ, ଭଲ୍ ଲାଗ୍ସି, ଖାଇଛେଁ ଆଗରୁ ବି, ତାର୍ ମାନେ ସାନ୍ ଦିନୁ ଖାଇଛେଁ। ବାକି ଟିକେ ଯେନ୍ ଚୁକା ଚୁକା ନାଇଁ ଲାଗ୍ସି କିନି, ହେଥିର୍ ଲାଗି ଲୋକ୍ ଖାଏବାକେ ନାଇଁ ବୁଝନ୍। ଆର୍ ମୁଇଁ ଇଟା ଦେଖୁନ୍, କେନ୍ତା ହେଇଛେ ପିଠା ଦେଖୁନ୍। ଆର୍ ମୁଇଁ ଇହାଦେ ଇଟା କିନି ବରି ପାତଲଘଣ୍ଟା ତୁନ୍ ବହରେଇଛେଁ ତାସନି, ଏଟା ପିଠା ଖାଏମି ମୁଇଁ ଇହାଦେ। ଆର୍ କିରଣର୍ ବାପ୍ ବୋଇଲେ, ବା, ତାସନି ତୁନ୍ ଗୁଟେ ପିଠା, ତାସନି ତୁନ୍ ରେ ବୋଲିକରି କହୁଥିଲେ। ହଁ, ଯେତ୍କି ହେବା ହେତ୍କି ଖାଏମି ତ ବୋଲିକରି ଏଟା ମୁଇଁ କହୁଥିଲି। ଆର୍ ଭିଡିଓକେ ଦେଖୁନ୍, ଜହ ଲମ୍ବା ନାଇଁ କରେଁ। ଆରୁ ଇନ ରଖମା। ଫୁଲ୍ ୱାଚ୍ କରୁନ୍, ଜାନିପାରବେ ଆଗକେ ପଛକେ ଭିଡିଓ ଭିତରେ କାଣା ଅଛି ଯେ। ଆରୁ କମେଣ୍ଟ କରବାଟା ନାଇଁ ପାସରିବେ। ଆର୍ କାଲିକା ଭେଟ୍ ପଡ଼ମା ନେକ୍ସଟ ଭିଡିଓରେ। ବାଏ।